ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। ସବକୁ ସ୍ୱାଗତ କରୁଛେଁ ମୋର୍ ଫେସବୁକ୍ ଆଉ ୟୁଟ୍ୟୁବ୍ ଚ୍ୟାନେଲ୍ କେ। ତ ମୁଇଁ ଇଟା ଯାଇଥିଲି ହୋ କାମ୍ କରି। ଦେଖ, ଇଆଡ଼୍ ସିଆଡ଼୍ ମୁଇଁ ଇଟା ବେଗ୍ ବେପାର କରସି ନା, ବେଗ୍ ବେକାର ବିକି ଯାଏସି ରେ ବୁଆ। ଖରା ନ ଯେ ଝାଲ ଘମ୍ ଥପ୍ ଥପ୍ ଥିପି ଦଉଥିସି ନ, କାଁ କରବ, ମୋର୍ ଗଲା ବେଲେ ଟ୍ରେନଟା ଇଟା ଛେକି ଦେଇଛେ, ମୁଇଁ ଇଟା ଅଟକି ଦେଇଛେ ଇନ ଟିକେ। ଦେଖ, ନେଚରଟା କେନ୍ତା ଦିଶୁଛେ ରେ ବୁଆ। ଚାଲ ଦେଖମା, ଟ୍ରେନ୍ ଇହାଦେ ଆସବା। ଦେଖ, ଗେଟ୍ ଇଟା ପଡ଼ି ଯାଇଛେ। ଇଟା 12:30 ହଉଥିଲା ନ, ଖରା ନ ଢି ଢି ଖରା କରୁଥିଲା ରେ ବୁଆ, ନାଇଁ କହ ଯେ ଏତେ ଜୋର ସେ ଖରା କରୁଥିଲା ଯେ। ଏଟା ଦେଖ କେନ୍ତା ଦିଶୁଛେ ଏନଭାୟରନମେଣ୍ଟ, ଦେଖବାର୍ କେ ବହୁତ ସୁନ୍ଦର। ଟେନେନେଂ, ଗେଟ୍‌ଟା ଇହାଦେ ପଡ଼ିଛେ, ତ ଟ୍ରେନ୍ ଆସବା ଇହାଦେ, ଆମେ ଟିକେ ଦେଖମା। ଏତେ ସ୍ପିଡ୍ ଯାଏସି କେଁ ରେ ବୁଆ ଟ୍ରେନ୍? ଇହାଦେ ଆସଲା ନା, ଠୁଡୁକ୍ ଠୁଡୁକ୍ ଧୁଡୁକ୍ ଧୁଡୁକ୍ ଟୁଡୁକ୍ ଟୁଡୁକ୍ ଧୁଡୁକ୍ ଧୁଡୁକ୍ ଟୁଡୁକ୍ ଟୁଡୁକ୍ ଧୁଡୁକ୍ ଧୁଡୁକ୍ ଟୁଡୁକ୍ ଟୁଡୁକ୍ ଧୁଡୁକ୍ ଧୁଡୁକ୍ ଟିଣିଂ ଟିଣିଂ କରି ଏତ୍କି ସ୍ପିଡ୍ ଯାଉଥିଲା ଯେ ନାଇଁ କହନ। ମୁଇଁ ଇଟା କୋଲକାତା ଗଲା ବେଲେ ଟ୍ରେନ୍ କେ ସୋର୍ ଲାଗି ଯାଉଥିସି। ଟିଣିଂ, ଦେଖ କେତେ ସ୍ପିଡ୍ ଯାଉଛେ ରେ ବୁଆ। ଦେଖ, ଆଗକେ ଟିକେ ଦେଖମା, ଇହାଦେ ମୋର୍ ଗେଟ୍ ଖୁଲ୍ଲା ନ ଢିସ୍ କରି।